ଟ୍ରିକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆରୁ ଆମର୍ ଇ ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ଆରୁ ଭିଡ଼ିଓକେ ଲାଇକ୍ କରୁନ୍। ଭଲ୍ ଲାଗୁଛେ ଡିସଲାଇକ୍ ବି କରିପାରୁନ୍। ଆରୁ ଡେସ୍କ୍ରିପସନ୍ରେ ଲିଙ୍କ୍ ଅଛେ, ଆପ୍ସଟା ଡାଉନଲୋଡ଼୍ କରିପାରବେ। ଡେସ୍କ୍ରିପସନ୍କେ ଯାଇକରି ଲିଙ୍କ୍ରୁ ଡାଉନଲୋଡ଼୍ କରୁନ୍, ଡେସ୍କ୍ରିପସନ୍ ଚେକ୍ କରୁନ୍, ଲିଙ୍କ୍ ଦିଆ ହେଇଛେ। ଆରୁ ଇଟା ସ୍କ୍ରାଚ୍ କରି କେନ୍ତା କରି ସ୍କ୍ରାଚ୍ କରି କରି ମନି ୱିନ୍ କରିପାରବେ, ସେ ନେଇକରି ଗୁଟେ ଭିଡ଼ିଓ ଏଇଟା। ଆରୁ ଏଥିରେ ଆମେ ଲାଇଭ୍ ପ୍ରୁଫ୍ ଦଉଛୁଁ, ୱିଡ୍ରଲ୍ କଲାଟା ଲାଇଭ୍ ପ୍ରୁଫ୍ ଅଛେ। ଆରୁ ଆମର୍ ଡେସ୍କ୍ରିପସନ୍ରେ ଲିଙ୍କ୍ ଅଛେ, ସେ ଲିଙ୍କ୍ରେ ଯାଇକରି ସେ ଲିଙ୍କ୍ରୁ ଡାଇରେକ୍ଟ ଲିଙ୍କ୍ ଓପନ୍ ହେଲେ ପ୍ଲେ ଷ୍ଟୋର୍କେ ନେଇଯିବା, ପ୍ଲେ ଷ୍ଟୋର୍ରୁ ଡାଉନଲୋଡ଼୍ କରି ପକଉଁ। ଠିକ୍ ଅଛେ, ଚାଲୁନ୍ ଭିଡ଼ିଓ ଷ୍ଟାର୍ଟ କର୍ମା। ହ୍ୟାଲୋ ଦୋସ୍ତ, ଏ ମୁଇଁ ଗୁଟେ ଦେଖ, ଇଟା ଇହାଦେ ଗୁଟେ ଆମେ ଆପ୍ସ ଇନଷ୍ଟଲ୍ କଲୁଁ। ଏଥିରୁ ମୁଇଁ ଟୋଟାଲ୍ ବାଲାନ୍ସ 28 ଟଙ୍କା ଅଛେ। ଡେଲି ବୋନସ୍ ଚେକ୍ କରି କରି ବି ଇଥିରୁ ମିଲି ପାରବା। ମୋର୍ ଟୋଟାଲ୍ ବାଲାନ୍ସ 28 ଅଛେ, ଡେଲି ବୋନସ୍ରୁ ପାଇଛେଁ। ତାପରେ ରିସେଣ୍ଟ ୱିନର୍ ଦେଖ, ୱିନର୍ ଲିଷ୍ଟ ଦେଖେଇଦେବା, ଯେତ୍କି ୱିନର୍ ହେଇଛନ୍। ଦେଖ, ଏଟା ସବେ ଦେଖ, ଗୁଟେ 409, 709, ତାପରେ 436, 357, 387, 309, 300, ହେନ୍ତା ହେନ୍ତା କରି ବହୁତ ଲୋକ୍ ହେଟା ୱିଡ୍ରଲ୍ କଲେନ। ଆରୁ ଇନ ଖାସ୍ ବାତ୍ ଇଟା, ରେଫର୍ କଲେ ନି ମିଲେ କିଛି। ଆନି ଇନ play coin based game and win cash, ହେଟା ହେଥିରୁ ବି କ୍ୟାଶ୍ ହେଟା କରିପାରବା। ଗୋଲ୍ଡେନ୍ ସ୍କ୍ରାଚ୍ କାର୍ଡ଼ରୁ ମିଲବା, ସିଲଭର୍ ସ୍କ୍ରାଚ୍ କାର୍ଡ଼ରୁ ମିଲବା, ଡାୟମଣ୍ଡ ସ୍କ୍ରାଚ୍ କାର୍ଡ଼ରୁ ମିଲବା। ବେଲେ ଇଟା ଆମେ ଗୋଲ୍ଡେନ୍ ସ୍କ୍ରାଚ୍ କାର୍ଡ଼ ମୁଇଁ କରିସାରିଲିନ, ସିଲଭର୍ ସ୍କ୍ରାଚ୍ କାର୍ଡ଼ ବି କରିସାରିଲିନ, ଡାୟମଣ୍ଡ ସ୍କ୍ରାଚ୍ କାର୍ଡ଼ କରବାର୍ ବାକି ଅଛେ ଭାଇ ଲାଗୁଛେ ମତେ, ଦେଖି ଦଉଛେଁ ରହ। ହଁ, ଡାୟମଣ୍ଡ ସ୍କ୍ରାଚ୍ କାର୍ଡ଼ କରବାର୍ ବାକି ଅଛେ। ଡାୟମଣ୍ଡ ସ୍କ୍ରାଚ୍ କାର୍ଡ଼ କରବାର୍ ଅଛେ, କରୁଁ, କେନ୍ଟା କେତେ ମିଲୁଛେ ଦେଖମା। ମୁଇଁ 3-4 ମିନିଟ୍, 3-4 ମିନିଟ୍ ପରେ ଭିଡ଼ିଓ ଟିକେ ପୋଜ୍ କରମି, ଡାଇରେକ୍ଟ ତମକେ ୱିଡ୍ରଲ୍ ପ୍ରୁଫ୍ ଦେଖାବାର ଅଛେ। ଡାଇରେକ୍ଟ ୱିଡ୍ରଲ୍ ଦେଖ, ମୋର୍ ଏଟା ଜିରୋ ହେଲା, ସ୍କ୍ରାଚ୍ କାର୍ଡ଼ ଗୁଟେ କଲି, ଜିରୋ ହେଲା। ଇନ ନଅଟା, 10ଟା ସ୍କ୍ରାଚ୍ କାର୍ଡ଼ ଗୁଟେ ଦିନେ ମିଲବା। ବେଲେ ଇନ ଦିନେକେ 10ଟା ସ୍କ୍ରାଚ୍ କାର୍ଡ଼ କରିପାରବ। ମୋରଟା ଫାର୍ଷ୍ଟ ଜିରୋ ହେଲା ଇଟା। ତାପରେ ଇହାଦେ ଦେଖ, ଆର୍ ଗୁଟେ କରି ଦେଖମା। ଏଟା ଆଠଟା, ଆର୍ ଆଠଟା ସ୍କ୍ରାଚ୍ କାର୍ଡ଼ ଅଛେ, ଦେଖ। ହେଥିରୁ କେତେଟା କେତେ ମିଲବା ଦେଖମା। 10ଟା ସ୍କ୍ରାଚ୍ କାର୍ଡ଼ ଗୁଟେ ଦିନେ କରିପାରବ, ଦେଖ। ହେଲା, 10ଟା, 1 day to 10 scratch card, 1 day to 10 scratch card. Okay, ସବ୍ ଡାୟମଣ୍ଡ, ସିଲଭର, ସବୁ ସ୍କ୍ରାଚ୍ କାର୍ଡ଼। ଦେଖ, ଇହାଦେ 1 ରୁପିସ୍ ହେଲା। You win 1 rupees, add balance to wallet ମାରିଦେଲେ ତୁମର୍ ୱାଲେଟ୍ରେ ସେଟା ଆଡ଼୍ ହେଇଯିବା। ତାପରେ ଇହାଦେ ଫେର୍ ଗୁଟେ ଜିରୋ ହେଲା। ଇଥିରେ ମିନିମମ୍ ତୁମକେ 10ଟାରୁ ଛଅଟା ପୁରା ଗ୍ୟାରେଣ୍ଟେଡ଼ ମିଲବା। ଯାହାକେ ଯେନ୍ତା ମିଲିପାରେ, କାହାକେ ନି ମିଲେ ବି 10ଟା। ହେଲେ ମତେ ତ ମିଲିଛେ, ଦେଖ, ଦୁଇ, ଇହାଦେ ଦୁଇ ହେଲା। ତାର ଜଲ୍ଦି ଜଲ୍ଦି କରିନଉ, କେତେ ହଉଛେ ଦେଖମା। ଜିରୋ, ଜିରୋ ହେଲା, ଆଉ ଦୁଇଟା ସ୍କ୍ରାଚ୍ କାର୍ଡ଼ ଅଛେ। ଇହାଦେ ଫେର୍ ଦୁଇ ହେଲା, ହେଲା, ଫେର୍ 2 ଟଙ୍କା ଏଟା ଆଡ଼୍ ହେଲା। ତାପରେ ଇହାଦେ କେତେ ହେବା ଲାଷ୍ଟଟା ଇଟା? ଏ ହରେ, ହଁ, हो गया। ଇହାଦେ ବି ନି ହେଲା, 5 ଟଙ୍କା ଖାଲି ଇଥିରୁ ଅର୍ନ ହେଲା। ବେଲେ ଇଥିରୁ ତମକେ ବେଶୀ ନି ମିଲେ। ଅନଲିମିଟେଡ଼ ଟ୍ରିକ୍ ଗୁଟେ ଇଥିରେ ଅଛେ, ମୁଇଁ ଲାଷ୍ଟରେ ବତାମି ଇହାଦେ। ଅନଲିମିଟେଡ଼ ଟ୍ରିକ୍ ଇହାଦେ ତମକେ ବତାମି, ହେଲା। ଦେଖ, ଅନଲିମିଟେଡ଼ ଟ୍ରିକ୍ କେନ୍ତା କରବ, ଦେଖ, କହି ଦଉଛେଁ। ମୋର୍ କେତେ ହେଇଛେ ଦେଖ, 33 ଟଙ୍କା ହେଇଛେ। କେନ୍ତା କେନ୍ତା ହେଇଛେ, ହିଷ୍ଟ୍ରି ଚେକ୍ କରି ଦେଖ। 3, 3, 2, diamond scratch card, golden scratch କାର୍ଡ଼ରୁ, ସବୁ ସ୍କ୍ରାଚ୍ କାର୍ଡ଼ରୁ ଇଟା ଏତ୍କି 33 ଟଙ୍କା ହେଇଛେ। ଆରୁ ଡେଲି ବୋନସ୍ରୁ 3 ଟଙ୍କା ମିଲଲା, ଆରୁ ସ୍କ୍ରାଚ୍ କାର୍ଡ଼ରୁ 33 ବାକି ପଇସା ମିଲିଛେ, ହେଲା। ସ୍କ୍ରାଚ୍ କାର୍ଡ଼ରୁ 30 ଟଙ୍କା ହେଇଛେ, ଆରୁ ଡେଲି ବୋନସ୍ରୁ 3 ଟଙ୍କା ଖାଲି ଏଡ଼୍ ହେଇଛେ। ଚଲୋ ଆଗକେ ଦେଖମା, ଚଲୋ ଆଗକେ ଯିମା। ଇହାଦେ ଦେଖ, ୱିଡ୍ରଲ୍ କେନ୍ତା କରସନ୍, ମୁଇଁ ତମକେ ଲାଷ୍ଟରେ ବତାମି। ଦେଖ, ମୋର୍ ବାଲାନ୍ସ ଅଛେ, 18 ଅଛେ, 10 ଅଛେ, 5 ଅଛେ। ତାପରେ ତାର୍ ତଲେ ମୋରଟା ଜିରୋ ବାଲାନ୍ସ ଅଛେ। ବୋଇଲେ ଟାଇପ୍ କଏନ୍ରୁ ବହୁତ ଅର୍ନ ହେବା, ଟାଇପ୍ କଏନ୍ରୁ ଅର୍ନ କରବାରଟା ଦେଖମା, ଅନଲିମିଟେଡ଼ ଟ୍ରିକ୍ ହେଥିରେ ଅଛେ ବୋଇଲେ ଲାଗୁଛେ। ଚେକ୍ କରି ଦେଖୁଁ। ହେନ ଇଟା ନୋଟିସ୍ ଅଛେ, ନୋଟିସ୍‌କେ ବି ଠିକ୍ ସେ ଟିକେ ପଢ଼ି ନେଇଯିବେ। ନୋଟିସ୍‌ରେ ବହୁତ କିଛି ଲେଖା ହେଇଛେ। ମୁଇଁ ତ ପଢ଼ିଦେଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା, ସେଥିର୍ ଲାଗି ନି ପଢ଼ବା। ନୋଟିସ୍ ଅଛେ, ନୋଟିସ୍‌କେ ଦେଖବ, ଚେକ୍ କର। ଦେଖ, ପ୍ଲେ କଏନ୍‌ରେ ଦେଖ, ପ୍ଲେ କଏନ୍‌ରେ unlimited trick. Play coin, unlimited play coin କରିପାରବ। ଦେଖ, ମୋରଟା 0, 0, 0, 0, 1, 1, 1, 1, 1, 6 ଟଙ୍କା, ଛଅଟା କଏନ୍, 6, ମତଲବ ଗୁଟେ କଏନ୍‌ରେ 1 ଟଙ୍କା, ଟଙ୍କାଟେ, ଗୁଟେ କଏନ୍‌ରେ ଟଙ୍କାଟେ, ଛଅଟା କଏନ୍‌ରେ 6 ଟଙ୍କା ହେଲା। ଦେଖ, ଟଙ୍କାଟେ, ଫେରି ଟଙ୍କା, 0, 0, 0, ଟଙ୍କାଟେ ହେଲା। ଏଣ୍ଡ ସବୁବେଲେ 2 ଟଙ୍କା ଏଥିରେ କେତେ ନି ଆସେ, ସବୁବେଲେ ଟଙ୍କା ଟଙ୍କାଟେ ଆସବା। ମୁଇଁ ଅଧା ଭିତରେ 305, 305 ଡବଲ୍ ୱିଡ୍ରାଲ୍ କରିଛେଁ। ତ ତମକେ ଲାଷ୍ଟକେ ଦେଖେଇଦେମି, ଆରୁ ଅଟକ ଇନ ଭିଡ଼ିଓ ପୋଜ୍ କର୍ମା, ଆରୁ ଡାଇରେକ୍ଟ ୱିଡ୍ରାଲ୍ ପ୍ରୁଫ୍ ନ ମୁଇଁ ଦେମି ଇହାଦେ, ହେଲା। ଡାଇରେକ୍ଟ ୱିଡ୍ରାଲ୍ ପ୍ରୁଫ୍, ୱିଡ୍ରାଲ୍ ପ୍ରୁଫ୍ ପରେ ଯାଏ ଡାଇରେକ୍ଟ ମୁଇଁ ତମକେ ୱିଡ୍ରାଲ୍ ପ୍ରୁଫ୍ ଦେଖାମି, ହେଲା। ଦେଖ, ୱିଡ୍ରାଲ୍ ପ୍ରୁଫ୍ ଦେଖ ପହେଲା। ୱିଡ୍ରାଲ୍ ପ୍ରୁଫ୍ ଦେଖ। ୱିଡ୍ରାଲ୍‌କେ ମାରବ, କ୍ଲିକ୍ କରବ ୱିଡ୍ରାଲ୍‌କେ, 299, 299, 299 ହେଲେ ଯାଇ ୱିଡ୍ରାଲ୍ କରିହେବା, ଡାଇରେକ୍ଟ ଲେଖିଦେଇଛେ, ହେଲା। ମୁଇଁ 299 କରି କରି ୱିଡ୍ରାଲ୍ ପ୍ରୁଫ୍ ଦେଖାମି, ହେଲା। ପାକ୍କେ ୱିଡ୍ରାଲ୍ ପ୍ରୁଫ୍ ଦେଖାମା, ଭିଡ଼ିଓ ଟିକେ ପୋଜ୍ କର୍ମା, ଆର୍ ଡାଇରେକ୍ଟ ୱିଡ୍ରାଲ୍ ପ୍ରୁଫ୍ ଦେଖାବାର ଅଛି। ଯଦି ଏନ୍ତା ୱିଡ୍ରାଲ୍ ପ୍ରୁଫ୍ ଭିଡ଼ିଓ ପୋଜ୍ ନାଇଁ କରିକି ଦେଖାବାର ଅଛି ହେଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା। ଦୋସ୍ତ, ମୋର୍ 300 ଟଙ୍କା ହେଇଗଲା। ଦେଖ, 300 ଅଛେ, ବାଲାନ୍ସ ମୋର୍ 300 ଟଙ୍କା ଅଛେ। ଫେର୍ ଗୁଟେ ଗେମ୍ ଷ୍ଟାର୍ଟ ହଉଛେ, ତାପରେ ଯିମା ଡାଇରେକ୍ଟ ୱିଡ୍ରାଲ୍ କର୍ମା। ଟଙ୍କାଟେ, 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 0, 0। ଦେଖ, ମୋର୍ ସବୁ କଏନ୍ ସରଲା, 305 ହେଲା, ଡାଇରେକ୍ଟ 305 ୱିଡ୍ରାଲ୍ କର୍ମା। ଦେଖ, ୱିଡ୍ରାଲ୍ ସେକ୍ସନ୍‌କେ ଯିମା, ୱିଡ୍ରାଲ୍ ମାରମା, ଲାଷ୍ଟକେ ଉତରି ହେଲା। ଦେଖ, ଟାଇପ୍ କଏନ୍ ଅଛେ, 305 ଅଛେ, 305କେ 305 ୱିଡ୍ରାଲ୍ ମାରମା। ମୋର୍ ଏଣ୍ଟର ଫୁଲ୍ ନେମ୍ ବୋଲଛେ, ଏନ ମୋର୍ ଫୁଲ୍ ନେମ୍ ଏଣ୍ଟର କର୍ମା। ମୁଇଁ ତ ସିକ୍ୟୁରିଟି ରିଜନ୍ ଲାଗି ନମ୍ବର ଆଉ ଇମେଲ୍ ଆଡ୍ରେସ୍ ଦେଖେଇ ନି ପାରେ। ମୁଇଁ ସେନ ନାଁ ମାରି ଦଉଛେଁ, ନାଁ ଦେଖିଦିଅ, ହେଲା। ସିକ୍ୟୁରିଟି ରିଜନ୍ ଲାଗି ମୋବାଇଲ୍ ନମ୍ବର ଦେଖେଇ ନି ହୁଏ, ଭିଡ଼ିଓ ପୋଜ୍ କର୍ମା। ହେଲା, ମୋବାଇଲ୍ ନମ୍ବର ଦେଇଦେଲା। ତାପରେ ଇମେଲ୍ ଆଡ୍ରେସ୍ ବି ଆମେ ତ ଦେଖେଇ ନି ପାରୁଁ ସିକ୍ୟୁରିଟି ରିଜନ୍ ଲାଗି, ହେଲା। ଇମେଲ୍ ଆଡ୍ରେସ୍ ବି ଦେଖେଇ ନି ହୁଏ। ମୁଇଁ ଇମେଲ୍ ଆଡ୍ରେସ୍ ବି ଦେଖେଇ ନି ପାରୁଁ ଆମେ। ଡାଇରେକ୍ଟ ପେଟିଏମ୍ ସିଲେକ୍ଟ କରାହେଇଛେ, ହେଲା। ତମକେ କେନ୍ତା ୱିଡ୍ରାଲ୍ ଦଉଛେ ଦେଖ, 7 ମିନିଟ୍ 15 ସେକେଣ୍ଡ ହେଇଗଲାଣ। ଦେଖ, ଜିମେଲ୍ ଆଡ୍ରେସ୍ ଦେଇଦେଲା, ତାରପରେ ଏତ୍କେ ଡାଇରେକ୍ଟ ୱିଡ୍ରାଲ୍ ମାରମା। ଦେଖ, 305 ସିଲେକ୍ଟ କରାହେଇଛେ, ହେଲା। ଡାଇରେକ୍ଟ ସବମିଟ୍ ଲେଖିଦେଇଛେ, "Congratulation, we will receive payment 7 business day. Due to COVID-19 take more than 21 business day." ବଏଲେ 7 ଦିନରୁ 21 ଦିନ ଭିତରେ ଗ୍ୟାରେଣ୍ଟେଡ୍ ପେମେଣ୍ଟ ମିଲବା। ପେମେଣ୍ଟ ମିଲଲା ପରେ ମୁଇଁ ଅଲଗା ଭିଡ଼ିଓରେ, ଆଗକେ ଯେନ୍ ଭିଡ଼ିଓ ବନାମି, ସେ ଭିଡ଼ିଓରେ ମୁଇଁ ଡାଇରେକ୍ଟ ତମକେ ପ୍ରୁଫ୍ ଦେଖେଇଦେମି, ପେମେଣ୍ଟ ମିଲିଛେ କି ନି ମିଲି। ପେଟିଏମ୍‌କେ ଯାଇକି ପ୍ରୁଫ୍ ଦେଖେଇଦେମି। ମତେ ତ ଇହାଦେ ପେଟିଏମ୍ ନି ମିଲବାର୍ ତେଲ୍, ନି ମିଲେ ମତେ। ପେଟିଏମ୍ ବି ଚେକ୍ କରିଦଉଁ, ମିଲିଛେ କେନ୍ ଦେଖମା। ପେଟିଏମ୍ ଚେକ୍ କରି ଦେଖୁଁ। ପେଟିଏମ୍ ମିଲିଛେ ବୋଲି, ପେଟିଏମ୍‌ରୁ ନି ମିଲି। ହେଲା, ପେଟିଏମ୍‌ରୁ ମିଲିଥିଲେ ଡାଇରେକ୍ଟ ଦେଖେଇ ଦେଇଥା, ପେଟିଏମ୍‌ରୁ ନି ମିଲି।